ଲଗା ଟିକେ, ଆଉ ଟିକେ ଲଗା। ଆଉ ଗୁଟେ ଲଗା। ଯା, ଘାଏ କାଇ ଟିକେ କେନ୍ତି ଲଗଉଛୁ ଯେ? ଜଲଦି ଧର୍। ଭାଙ୍ଗି ନେଲା। ଇଧର କାନେ, ଦୁଇ କାନେ କମ୍। ରିସମି ହେଲା ନ। ଯା, ଯା। ଦୌଡ଼ା, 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 ଦୌଡ଼ା। ଏ। ଓ ଧର୍, ଇଆଡ଼ୁ ଚେକ୍, ଇଆଡ଼ୁ ଚେକ୍। ଗୁଟେ ଆଡ଼ୁ ନା ଧରବାର୍ ବୋ। ଏ ଧର୍, ଏ ଧର୍, କେଲା ଧର୍। ଯା, ହଲକା। ଏନ୍ତା ଟଳୁଥା ବେଲେ ହଁ, କିଏ ନା ପାରୋ। ହାତ୍ ଭଲସେ ଧୁ। ହେଲୋ ଗାଇସ୍, ଇହାଦେ ମୁଇଁ ବନାମି ଚିକେନ୍ ପକୋଡ଼ା। ଚିକେନ୍ ପକୋଡ଼ା ବନାବାର୍ ଲାଗି ମୁଇଁ ଚିକେନ୍‌କେ ଛୋଟ ଛୋଟ ପିସ୍ ଘିନିକିରି ଆନିଥିଲି। ସେଟାରେ ମୁଇଁ କର୍ନଫ୍ଲୋର୍, ହଲ୍ଦି ପାଉଡ଼ର, ମିର୍ଚ ପାଉଡ଼ର ଆଉ ଅଦରକ ଲେସୁନ୍‌ର ପେଷ୍ଟ ସବୁ ମିକ୍ସ କରିକି ଦେଇଛେଁ। ଟେଷ୍ଟ ହିସାବେ ନମକ। ଆଉ ଇନ ବସେଇଛେଁ ମୁଇଁ ତେଲ୍, ଇହାଦେ ମୁଇଁ ଛାନବା ଷ୍ଟାର୍ଟ କରମି। କେଁ ହେଲା ରେ? କେଁ ହେଲା? ବାପା ଡାକୁଛନ୍, ଯା। ଉତରେଇ ନେମି। ଯିବୁ। ଖୁଇ ହଉଛି ତତେ। ଯା। କେନ୍ ଆଡ଼େ ସାଉଣ୍ଡ ହଉଛି ରେ? ଦେଖ ଗାଇସ୍, ଇଟା ହେଇଗଲାନ। ଏତ୍କି ଲାଲ୍ ହେଲେ ଯାଇକି ଭଲ୍ ଲାଗ୍ବା ଇଟା। ଏନ୍ତା ଥୋଡ଼ା ଥୋଡ଼ା କରିକି ଛାନ୍ମି ଏତ୍କିଟେ। ତ ମୁଇଁ ଛାନ୍ସି, ପୁରା ଛାନି ସାରିଲେ ଦେଖାମି। ଗାଇସ୍ ମାନେ, ବିଲେଇ ଗୁଟିକେ ଦେଖ ଏଦି। ରୋଷ୍ଟ। କେତେ ଦିନ ପରେ ମିଲୁଛେ ତୋତେ, ଲାଜ୍ ନାଇଁ ଲାଗେ? ବିକାଶ ମାନେ ଖାଉତେ। ରୋଷ୍ଟ। ରୋଷ୍ଟ ଦିନେ ତ ଅଙ୍କଲ ନେଇ ନେଇଥିଲି। ଚିଲି ଥିଲା ହୋ। ରୋଷ୍ଟ ନ ତ ଚିଲି କେ ମିଶେଇ ନେଇ ଦିସନ୍। ସସ୍ ଟିକେ ଦେଇ ନେଇ ଦିସନ୍। ନୁନ୍ ଲାଗିଛେ? ଭଲ୍ ଲାଗୁଛେ? ବଢ଼ିଆ ଲାଗୁଛେ। ଖା। ସବୁ ଠିକ୍ ଲାଗିଛେ ମେଜରମେଣ୍ଟରେ? ମୋ ହିସାବେ। ଇଏ ଟିକେ ବେଡ଼ାଟି ହେଇଛେ ଗାଇସ୍, ନମକ ଲାଗିଛେ କି ନି, କାଇଚି ଲାଗିଛେ କି ଜାନି ନାଇଁ ପାରି। ଆଉ ଦେଖ, ଆମର ଘରର ପ୍ରାଣୀ ଟିକେ କେନ୍ତା ବୁଲୁଛେ। ଦେଖ ଗାଇସ୍, ଚିଲି ଚିକେନ୍ ଏଟା ବନା ହେଇଛେ। ଆଉ ଅଧା ରୋଷ୍ଟ କରାହେଇଛେ, ଯେନ୍ଟା କି ବିରିୟାନୀ କରାହେବା। ଆଉ ଏନେ ବି ରୋଷ୍ଟ ହଉଛେ। ଆଉ ଏଟା ବନିଛେ ଚିଲି ଚିକେନ୍। ଗାଇସ୍, ବିରିୟାନୀ ବନିଗଲାନ ଇହାଦେ ଉମ୍ବାର୍ ଲାଗି। ଚିକେନ୍ ବିରିୟାନୀ, ଚାୱଲ୍ ଯେତ୍କି ଦେନ ହେତ୍କି ଚିକେନ୍ ଡାଲିଛନ୍। କେବେ ନା ଗେଲା ହେଇଯାଉଛି। ଦେଖ ଗାଇସ୍, ବାବୁର ବିରିୟାନୀ, ବିରିୟାନୀ ଲଭର ହେ ନା ରେ? ସକାଲେ କାଣା ଖାଇଥିଲୁ? Chilli chicken. ଇହାଦେ ବିରିୟାନୀ। ଏନ୍ତା ତ ଚାଲବା। ସିଜନ୍। ଇଟା ପାଖର ମାନ୍ତର ସବୁ କୁକୁଡ଼ା ଗଲିବ। ପୁରା ସବୁ ଖାଇଦେମି। ତ ବରଷ ଯାକି ଯେତ୍କି କୁକୁଡ଼ା ଆନେ ଖାଇଥିବ, ମୁଇଁ 2-3 ମାସେ କଭର କରିନେବି। ପୁରା। ଇନ ନମକ ଲାଗିଛେ କି ଦେଖ ତ ଏଟା ରସାରେ। ମତେ ପଚରୁଛୁ? ଗରମ ଅଛେ ଟିକେ, ଅଟକ ପଚ କର, ଥଣ୍ଡା। ନମକ ଲାଗିଛେ? ଆଉ ଇନ ଚାଲିଛେ ଜି ସିନେମା ଆୱାର୍ଡ। ଲାଗିଛି। ସବୁ ଭଲ୍ ଲାଗିଛେ? ହଁ। ମସ୍ତ ଲାଗୁଛେ। 10ରୁ? 10ରୁ 10 ତ। 10ରୁ 10। ସଞ୍ଜୀବ କପୁରକେ ବି ତ 10ରୁ 10 ନାଇଁ ମିଲେ ବୋ ବାବୁ। ଏତ୍କି ଗରମ ବି ତ ନାଇଁ ଖାଇ। ଖାଇସାରିଲୁ, କାଇଁ ଯାଇଛୁ ରେ? ଖାଇସାରିଲୁ ଦାଉ। ଦି ବାଇଟ୍ ଖାଇସାରିଲୁ, କାଇଁ ଯାଇଛୁ? ଦି ବାଇଟ୍ ଖାଇଲା। ଆଉ ତାର ହାତେ କାଣା ଲାଗିଥିଲା, ଦେଇଥିଲା। ଏତ୍କି ଖାଇସେ ବି ତୋର ଦିହି କେନ୍ତା ନାଇଁ ଲାଗିବ? ଜାଣେ, ତ ବଢ଼ିଆ ଲାଗୁଛି। 10ରୁ କେତେ ଦେଲୁ? 10ରୁ 10 ପୁରି। 10ରୁ 10। ମଧୁଲିକା କି ସଞ୍ଜୀବ କପୁରକେ ବି ତ 10ରୁ 10 ନାଇଁ ମିଲେ ବୋ ବାବୁ। ସେମାନେ ନଖରା ବେଶୀ କରସନ୍ ବୋ। ମଧୁଲିକା କି ଚେ? ସଞ୍ଜୀବ କପୁର। ଇଆଡ଼କେ ଟିକେ ଦେଖ ତ। ପାଇପ୍ ପାଖେ ଯାଇକି ଠିଆ ହେଇଛି, ଦେଖ ଗାଇସ୍, ଆଉ ଠରଉଛି ଖାଲି। କୁନ୍ଦା, ଭୋ ଭୋ ନା କରିଦୁ। ବାକି ବେଲେ କେନ୍ତା ମୁହଁ ଚଲସି ଏତ୍କି। ଏ କୁନ୍ଦା। ହେନ୍କି ବାର ବାର କାଁ କରି ଯାଉଛି ବତାମି ହିଆଡ଼େ। ଇଆଡ଼େ କଦିଲ ଛିଲକା ଅଛି ଦିଲ୍ଲୀ। ଗାଇସ୍, ଏଇଟା ଆମେ ଉପରେ ହେଇଥିଲୁ, ଏଟାକେ ଦେଖ। କଦିଲ ଖାଉଛି। ଆଉ ମୁଇଁ ମ୍ୟାଗି ବନେଇକିରି ଆନିଛେ, ମୁଇଁ ନା ବନେଇ, ମା ବନେଇଛେ। ଏଇ ଚାବ୍ ତ ରେ ହେଟାକେ, ଘେ ଚାବ୍। କାଁ କରୁଛୁ ରେ? ଜେକ୍, କାଁ କରୁଛୁ ବେଟା? ଦି ଘେ ନେ ଫଟୋ। ଇ, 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 ଇ। ଆ, ଆ ତ। ଆନା। ଜେକ୍, ଆ ତ ବେଟା। ଜେକ୍। आ, इधर आ, इधर आ तो। ମାଡ଼ ହେବାନୁ ଫୁରସତ ହେଲେ ତ ଆଏବା। ए, इधर आ, इधर आ। आ, ये दे धर। आ, इधर आ। आ। उधर, उधर। ନା ସୁଧା। ଏ ଦେ। ନା ସୁ, ଆ। ଖାଲି ମାଡ଼ ହେବାର ସୁରେ ଅଛି। ଇ। କେନ୍ତା? ਪੰଛୀ ମାନେ ଦେଖ, ତାକର୍ ନିଜର୍ ଘୋସଲାକେ ବାପସ୍ ଯାଉଛନ୍। ସାର୍ କିସ୍ ଦେଖା। अंदर बाड़ी वाला। ଏନ ଛିଲକା ଅଛି, ଏଥିର୍ ଲାଗି। କେଲାର ଛିଲକା ଅଛି, ଦେ ବୋଲଛି ତୋତେ, ଠରଉଛି। ନାଇଁ ଦେବୁ ରେ ଛିଲକା। ତୋର ପିଛା ନାଇଁ ଛାଡ଼ବା। ଚାଲ। ଇଥର ତୋର ସେ ବେଶୀ ମାଡ଼ ନାଇଁ ହେବାରେ ବାବୁ, ଖୁଜୁଥିଲା କେଁ ସେ? ନାଇଁ ଧରି ପାରେ ମୁଇଁ, ଏତ୍କି ଦୂର କେନ୍ତା ଧରତି? बैठ, इधर। सुन, बैठ। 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 ତାର ପଛେ ପଛେ ବୁଲୁଛି। ତୋର ପଛେ ପଛେ ବୁଲୁଛେ ବେଚାରା। ଇହାଦେ ଦେବା କେଁ, ସେଦେ ଦେବା କେଁ ବୋଲି ଭାବୁଛେ ରେ ବାବୁ।